ହ୍ୟାଲୋ ଏଭ୍ରିୱାନ୍, ଜୁହାର ସବକେ। ମୁଇଁ ଖୁସବୁ, ଆପଣ ସବକେ ସ୍ୱାଗତ ଜଣାଉଛେଁ ଆମର୍ ଚ୍ୟାନେଲ୍ ଖୁସବୁ ପଟେଲ ସମ୍ବଲପୁରୀ ବ୍ଲଗ୍ ନେ। ଆଉ ସମସ୍ତେ ଭରେ ଥିବେ, ମୁଇଁ ବି ଭରେ ଅଛେଁ କହନ୍। ଆଉ ଏଇଟା ଦେଖୁନ୍, ଆଜି ହଉଛେ ଏଇଟା କୁଚିଣ୍ଡାର, ଅବଭିୟସଲି ସମସ୍ତେ ଏରିଆର ଜାନିଥିବେ, କୁଚିଣ୍ଡାରେ ବହୁତ ବଡ଼ ଦଶହରାର ଯାତ୍ରା ଲାଗ୍ସି, ଯେନ୍ଟାକି ବହୁତ ଫେମସ୍ ଏ, ଏରିଆନୁ ଲୋକ୍ ଜମସନ୍। ତ ଏଇଟା ସାଇଡ଼୍ ସାଇଡ଼୍ ମାନେ ଦୋକାନ ମାନେ ଆସଲାନ, ରୋଡ଼ ସାଇଡ଼୍ ସାଇଡ଼୍ ମାନେ। ତ ଏଇଟା ମୁଇଁ ଟିକେ ପଞ୍ଚମୁଖୀ ଛକ୍ ନୁ ଆମର୍ ଦୁର୍ଗା ମଣ୍ଡପ ଯାକ ଟିକେ ଭିଡ଼ିଓ ସୁଟ୍ କରିଛେଁ। ଦେଖି ପାରୁଥିବେ, ଭିଡ଼ ଭଡ଼କା ବି ଟିକେ ଟିକେ ଜନା ଗଲାନ। ଆଉ ଆଜିନୁ ଲାଗୁଛେ, ଦଶହରା ଷ୍ଟାର୍ଟ ହେଇଗଲାନ ବୋଲିକିନା। ଆଉ ଦୁକାନ ପାତି ମାନେ ବି ଟିକେ ଟିକେ ଓପେନ୍ ହେଲାନ। ତ ଆଜି ଏଇଟା ମୁଇଁ ଦିନ ବେଲାର ଭିଉ ମାନେ ଦେଖଉଛେଁ। ଆଉ ଏନ୍ତା ବହୁତ ସାରା ଦୋକାନ ଅଛେ ଯେନ୍ଟା କି ଓପେନ୍ ନିହା କରନ୍। ତ ଦିନେ ଦୁଇ ଦିନ ଭିତରେ ଓପେନ୍ ହେଇଯିବା। ତ ଦିନେ ମୁଇଁ ଆପଣମାନକେ ନାଇଟ୍ର ଭିଉ ଦେଖାବି। ଆଉ ସବୁ ପ୍ରକାର ଜିନିଷ୍ ହେଇଛେ। ଆଉ ଯେନ୍ ମାନେ ବି ପାଖେ ଆଖେ ଅଛନ୍, ନାଇଁ ଆସନ୍ ବେଲେ ଆସବେ, ବୁଲିକିନା ଯିବେ। ଏନ୍ତା ବହୁତ ସାରା ଦେଖୁନ୍ ଦୁକାନ ମାନେ ଅଛେ ଯେନ୍ଟା କି ଓପେନ୍ ନିହା, କେନ୍ ଦୁକାନ ବାଲେ ଏଖେନ୍ ଆଉଛନ୍। ତ ଇ ଆକ୍ଚୁଆଲିରେ ଇ ରୋଡ ଥି ବହୁତ ପୁରା ଭିଡ଼ ହେସି ପରେ। ମୁଇଁ ତ କେବେ ଦେଖିନି, ବଟ୍ ଜାନି, ମାନେ କହେସନ୍ ଯେ ବହୁତ ଭିଡ଼ ହେସି କହିକିନା। ତ ଦେଖୁନ୍, ଚାଲୁନ୍ ଆଜିର୍ ଭିଡ଼ିଓ ଏନ୍ଜୟ କରୁନ୍। ତ ଭିଡ଼ିଓ ଭଲ ଲାଗିଲେ ଲାଇକ୍, କମେଣ୍ଟ, ସେୟାର କର୍ବାକେ ବିଲକୁଲ ବି ନି ଭୁଲବେ। ଯେନ୍ ମାନେ ବି ମୋର୍ ଚ୍ୟାନେଲ୍ରେ ନ୍ୟୁ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆଉ ଭିଡ଼ିଓ ଭଲ ଲାଗିଲେ ଲାଇକ୍ କରବା ଲାଗି ବିଲକୁଲ ବି ନି ଭୁଲବେ। ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦଉନ୍।